Hello, hi, welcome to back my YouTube channel Jiki Tapan lifestyle. ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ ଆଉ ଖୁସ୍ ଥିବେ। ଆପଣମାନଙ୍କ ଭଲ ପାଇବା ଆଉ ଆଶୀର୍ବାଦ ଥିଲେ ମୁଇଁ ସବୁବେଲେ ବଢ଼ିଆ ଅଛେଁ। ତ ଏଇଟା ମୁଇଁ ସକାଲୁ ଭିଡ଼ିଓ ପୋଷ୍ଟ କରିଛେଁ, ତ ସେଥିର୍ଲାଗି ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ତ ଫ୍ରେଣ୍ଡସ୍, ଏଇଟା ମୁଇଁ ଆସିକରି ପହଞ୍ଚିଯାଇଥିନି ମୋର୍ ସାଙ୍ଗର, ତାକର୍ ମାମୁର୍ ଟୁକେଲ୍ ଘର୍ ଗାଁରେ। ମୋର୍ ଟିଟଲାଗଡ଼ରୁ ଜଷ୍ଟ 7-8 କିଲୋମିଟର ଭଲିଆ ଦୁରିଆ, ବେଶୀ ବି ଦୁରିଆ ନାଇଁ ସେ। ତ ପହଞ୍ଚି ଯାଇଥିଲା ପରେ ଏଇଟା ମୁଇଁ ଟିକେ ଭିଡ଼ିଓ କରିଥିନି ଦିଦି ଘରନେ, କାରଣ ସେ ଦିଦିର ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଖୋଲିଦେବାର ଥିଲା। ସେଥିର୍ଲାଗି ମୋର୍ ସାଙ୍ଗକେ କିନି ସେ 50-60 ପାର୍ ଫୋନ୍ କରିକି କହିଥିଲେ, "ତୁ ମୋର୍ ସାଙ୍ଗକେ କହ ମତେ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଦେବେ, ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଦେବେ" ବୋଲିକରି। ତ ମୁଇଁ ଯିମି କି ନି ଯାଏ, ଯିମି କି ନି ଯାଏ ଭାବି ଭାବି କରି, ହଁ ଯାଏସିଁ, ଗୁଟେ ଖୋଲିଦେମି ବୋଲି ଭାବ୍ନି। ମୁଇଁ ତ ନିଜେ ଖୋଲ୍ନି, ତ ତାକର୍ଟା ବି ଗୁଟେ ଖୋଲି ଦେଇଥିମି ବଏନି। ହେତୁ ସେ ମୁଇଁ ଫାଷ୍ଟ ଖୋଲିଦେଲେ ମୋର୍ ନିଜେ ନିଜେ ମୁଇଁ ସବୁ କର୍ମି, ତାପରେ ତୁମେ ଖାଲି ଖୋଲିଦିଅ ବୋଲି କହିଥିଲେ। ତାପରେ ମୁଇଁ ଆସିକରି ପହଞ୍ଚିଲା ପରେ ଇଆଡ଼େ କିନି ଦିଦି ଚିଙ୍ଗ୍‌ଡ଼ି ଆଉ ବରି ତରକାରୀ ବନଉଥିଲେ। ଆଉ ବହଲ୍ ଶାଗ୍ ତ କେତେ ଟେଷ୍ଟି ଆପଣମାନେ ଜାନିଛନ୍। ତ ବହଲ୍ ଶାଗ୍ ରାନ୍ଧିଥିଲେ ଦିଦି। ତାପରେ ମୁଇଁ ଦିଦିର ଜିମେଲ୍ ଆଇଡି ଖୋଲିଦେନି। ଯେନ୍ ଜିମେଲ୍ ଥିଲା ସେ ଜିମେଲ୍‌ର ପାସୱାର୍ଡ଼ ତ ଜାନି ନି ଥାଇ ଦିଦି, ତ ସେଥିର୍ଲାଗି ମୁଇଁ ଚାର୍ ପାଞ୍ଚଟା ଜିମେଲ୍ ଖୋଲିଦେନି। ହେଲା କିନି କେନ୍ ଜିମେଲ୍ ଆଇଡିର ବି କିନି ପାସୱାର୍ଡ଼ ଦିଦି ମନେ ନାଇଁ ରଖ୍ଲେ, ସବୁ ପାସରି ଦେଲେ। ଆଉ ତାକର୍ ମୋବାଇଲ୍‌ର ସେଟିଂ ବି କିଛି ଭଲ୍ ନାଇଁ ଥିଲା ଜାନିଛ। ସବୁ ତାପରେ ସେଟିଂ କନୁ, ତାପରେ ଯାଇକି ଜିମେଲ୍ ଆଇଡି ଖୋଲ୍ନି। ତାପରେ ଲାଷ୍ଟ ଯେନ୍ ସାତ୍ ଆଠଟା ଖୋଲ୍ଲା ପରେ ଗୁଟେ ଜିମେଲ୍ ଆଇଡିର ପାସୱାର୍ଡ଼ ମନେ ରଖ୍ଲି। ଜିମେଲ୍ ଆଇଡିର ପାସୱାର୍ଡ଼ ମନେ ରଖ୍ବାଟା ବହୁତ୍ ଜରୁରୀ ଏ। ଆର୍ ଜିମେଲ୍ ଆଇଡିର ଯଦି ପାସୱାର୍ଡ଼ ମନେ ନି ନ, ଯଦି ମୋବାଇଲ୍ କେବେ ଲାଇଫ୍‌ରେ ହଜିଯାଏ କି କେବେ ବି ମୋବାଇଲ୍ ଖରାପ୍ ହେଇଯାଏ, ତ ଅଲଗା ସେ ୟୁଟ୍ୟୁବ୍ ଚ୍ୟାନେଲ୍‌କେ କେନ୍ତା ଲଗ୍ଇନ୍ କରିପାରବ ନାହେଲେ କହ? ଜିମେଲ୍ ଆଇଡିର ପାସୱାର୍ଡ଼ ଜାନିଥିଲେ ତ ଲଗ୍ଇନ୍ କରିପାରବ। ତ ସେଥିର୍ଲାଗି କହେନି, ଜିମେଲ୍ ଆଇଡି ତୁମେ ଜାନବାର୍, ତାର୍ ପାସୱାର୍ଡ଼ ଜାନବାର୍ ବହୁତ୍ ଜରୁରୀ ଏ ଦିଦି ବୋଲିକରି କହେନି। ତ ସେଥିର୍ଲାଗି ସେ କିନି ହେନ୍ତା ହେଲେ ମୁଇଁ ଲଗ୍ଇନ୍ ନି କରିପାରେ ବାବୁ, ତୁମେ ପୁରା ମତେ ଜିମେଲ୍ ଆଇଡିର ପାସୱାର୍ଡ଼କେ ଲେଖିକରି ରଖିଦେଇଥ ବୋଇଲେ। ତାପରେ ମୁଇଁ ଲେଖିକରି ରଖିଦେନି ଜିମେଲ୍ ଆଇଡି ଖୋଲିକରି। ତାପରେ ଇଆଡ଼େ ତୁନ୍ ତୁନା ରାନ୍ଧି ସାରଲି, ତ ସେ ତାକର୍ କିନି ଛୋଟ୍ ଛୁଆ ଗୁଟେ ଦିଦିର ଅଛେ ବୋଲେ, ତ ସେ ଛୁଆ କାନ୍ଦୁଥିଲା, ତ ମୁଇଁ ଇଆଡ଼େ ଧରିଥିନି ଆଉ ଟିକେ ଭିଡ଼ିଓ କରି ପକାନି। ତ ଏନ୍ତା କିଛି ଥିଲା, ଦିଦି ସାଙ୍ଗେ ବହୁତ୍ ସାରା ମଜା ମସ୍ତି କନୁ ଆଉ ବହୁତ୍ ବଢ଼ିଆ ସେ ଦିଦି ବି ବୋଲେ, ତ ମତେ ବି ଭଲ୍ ଲାଗଲା କି ସେ ମୋର୍ ସାଙ୍ଗେ ବହୁତ୍ କ୍ଲୋଜଲି ମିଶଲେ, ହେତୁ ମୁଇଁ ତାକର୍ ଘରେ ଫାର୍ଷ୍ଟ ଟାଇମ୍ ଯାଇଥିନି। ତ ତାକର୍ ଘରନେ ଛୋଟ୍ ଛୋଟ୍ ଛୁଆମାନେ ଅଛନ୍, ତାକର୍ ଫ୍ୟାମିଲିରେ ସମସ୍ତେ ବହୁତ୍ ବଢ଼ିଆ, ବହୁତ୍ କ୍ଲୋଜଲି ମିଶଲେ। ମତେ ତ ବହୁତ୍ ଭଲ୍ ଲାଗଲା। ତ ମୁଇଁ ଇଆଡ଼େ ଦିଦିର ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଦେନି, ଖୋଲିକରି ସବୁ ସେଟିଂ ସୁଟୁକା କରିଦେନି। ହେତ୍କେ ଭେରିଫାଏ ତ ଯେବେ ବି କଲେ ଚଲସି, ବାକି ଦିଦି କହେଲେ ଭେରିଫାଏ ବି କରିଦିଅ ବୋଲିକରି, ତ ମୁଇଁ ଭେରିଫାଏ କେତେ କଷ୍ଟେ କରିଦେନି। ତାକର୍ ସେଟିଂ ଭଲ୍ ନି ଥିଲା ବୋଲି ହଉ ନି ଥିଲା। ତ ଦିଦି ଇଆଡ଼େ ରନ୍ଧାବଢ଼ା କରି ସାରିଥିଲେ ନ, ତ ମତେ ଖାଏବାକେ ଦେଇଥିଲେ, ଦେଖିପାରୁଥିବେ। ତ ଖାଏବାର୍ ବହୁତ୍ ଟେଷ୍ଟି ହେଇଥିଲା। ତ ମୋର୍ ଭିଡ଼ିଓ ମୁଇଁ ଇନେ ଏଣ୍ଡ କରୁଛେଁ, ନେକ୍ସଟ ଦେଖାବା ଗୁଟେ ନୂଆ ଭିଡ଼ିଓରେ। Bye bye friend.